ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକରି ଥିବେ। କାଲିର୍ କିନି ଇଟା ସିରମେଟ୍ ଆସ୍ଲା, ଏକ୍ଚୁଆଲି ସକାଲ୍ ବେଲିଆ ହିଁ ଆସ୍ଲା, ଆମେ ତ ଘରେ ରଖିଦେମା ବୋଲୁଥିନୁ, ଲେକିନ୍ ସକାଲ୍ ସକାଲ୍ ଆସ୍ଲା ଆର୍ ଥଣ୍ଡା ବହୁତ ଲାଗୁଥିଲା, ତ ଆୟୁ ଆର୍ ଅଂଶିକା ପିଆଲ୍ ଆନି ପକାଲେ। ତାରପରେ କିନି ଏଟାକେ ମୁଇଁ ବିଛେଇ ଦେଲି, ସେନ କିନି ଏଟା ବାହାରେ ଏଖା ସିରମେଟ୍କେ ରଖିଦେଲୁ। ଘରେ ରଖଲେ ଫିର୍ ଧୁଇଲ୍ ଗୁଣ୍ଡ ହେବା କିନି, ହେଥିର୍ଲାଗି ଫିର୍ ଘରେ ନାଇଁ ରଖୁନା ବେନି। ଆର୍ ବାହାରେ ରଖଲେ ପହେଲା ତ ଭାବୁଥିନି କେନ୍ ନେଇ ନିମା ଗଲେ କେନ୍ତା କରସନ୍, ଆମର୍ ତ ଯେଁ ଜିନିଷ୍ ଗୁଟେ ବାହାରେ ପଡ଼ିଥିଲେ ଲୋକ୍ ନେଇ ଯାଏସନ୍, ତ ହେନ୍ତା ଭାବି କରିକିନି ଘରେ ରଖିଦେମି ବୋଲିଥିନି। ଆରୁ ତାପରେ ଫିର୍ ଭାବଲି ସିରମେଟ୍ ବସ୍ତାକେ ହେଲେ ହେଟାକେ ଆଲୁ ଇଲ୍ ଯେ କେନ୍ ବେଟି ନେବା କେଁ, ତ ସିରମେଟ୍ ବସ୍ତାକେ ହେଲେ କେନ୍ ବେଟି ନେବା କେଁ, ବାହାରେ ରଖିଦଉନା ବେଲି। ଆଉ ତାପରେ ଇଟା ବାହାରେ ରଖିଦେଲୁ। ଆରୁ ସେ ପୁଆଲ୍ ମାନେ ଯେନ୍ ପଡ଼ିଥିଲା କିନି କାଲି, ମୁଇଁ ଆରୁ କାଣା ବନ୍ଧାମି କହ? ଯେତେବେଲେ କିନି ଇଟାକେ ସକଲି ସୁକଲା ଦେନି ଆର୍ ସାଇଡ୍ ଭିତର୍ ବାଟେ ରଖିଥିଲି, ତ କୁକୁରା ମାନେ ଆସିକରି କିନି ଫେର୍ କୁଡ଼ତେ କୁଡୁଛନ୍, କୁଡ଼ତେ କୁଡୁଛନ୍। ତ ଇଟାକେ ମୁଇଁ ସକାଲୁ ଯେତେବେଲେ ଉଜଉଥିଲି, ମା କହେଲେ ଯେ ପିଆଲ୍କେ ନେସି ଆର୍ ମୁଇଁ ହେ ଭିତରେ ରଖିଦେସି ବେଲେ, ହେ ସିରମେଟ୍ ତରାତି ଏଖା ରଖିଦେଇଥିସି ବେଲେ। ତ ଇଟା କିନି 30 ବେଗ୍ ସିରମେଟ୍ ଆନିଛୁଁ ଆର୍ ଛଡ଼ ଆମେ 3 କୁଇଣ୍ଟାଲ୍ ଆନିଛୁଁ। ପହେଲା ଷ୍ଟାର୍ଟ କରି ପକାହୁଁ, ତାରପରେ ଯାଇକରି କିନି ଫେର୍ ପଏସା ଇମାନେ କିନି କାହାକେ କାହାକେ ଦେଇ ଦେଇଛନ୍, ସେମାନେ ବି ପଏସା ନାଇଁ ଦେବାର୍ ସେ ଲୋକ୍ ମାନେ। ତ ହେଥିର୍ ଲାଗି ପଏସା ମାଗି ମାଗି ଅଥା ହେଇଗଲେ ନା, ଲାଷ୍ଟକେ କିନି ଯେତେ ପଏସା ଆମର୍ ଥି ଅଛି ହେତେ ଆନି ପକାହୁଁ ବେଲୁଁ, ଆର୍ ହେତେ ଆନି ପକାଲୁଁ ବଲ ତ। କାହାକେ ପଏସା ଦେବାଟା ତ ବହୁତ ସହଜ୍, ସେ କିନି ନିଜର୍ ଦୁଖଡ଼ା କାନ୍ଦବା ଯେ ମୋର୍ ସାଙ୍ଗେ ଏନ୍ତା ହେଇଛେ, ହେନ୍ତା ହେଇଛେ, ଏଇଟା ହେଇଗଲା, ହେଟା ହେଇଗଲା, ପଏସା ଟିକେ ଦେଇଥ, ଏଇଟା ଟିକେ ଦେଇଥ, ମୁଇଁ ଫିରେଇ ଦେମି ନା, କାଲ୍କେ ଫିରେଇ ଦେମି, ଇଛନ୍ ଫିରେଇ ଦେମି, ଆର୍ ଛନ୍କେ ଫିରେଇ ଦେମି। ଲେକିନ୍ କିନି ପଏସା ଫିରାବାର୍ ନାଁ ଗୁଏନ୍ଦ କିଛି ନାଇଁ ଥାଏ। ତମେ କିନି ପୁରା ଭିକାରୀ ମନକର୍ ବାଗି ମାଙ୍ଗବ। ହେଥିର୍ ଲାଗି କିନି ମୁଇଁ ଏବେ କାହାକେ ପଏସା ଦେବାକେ ମନ୍କେ ନାଇଁ କରେଁ। ଆରୁ ଯେନ୍ ଯେତେ ବି କଷ୍ଟରେ ଥାଉ, ଲେକିନ୍ ମତେ ମନ୍କେ ନାଇଁ ଲାଗେ। ମୁଇଁ ତାହାକେ ପଏସା ଦେମି, ଯାହାର୍ ନିକେ କିନି ମୁଇଁ ପାସରି ପାରୁଥିମି। ଆରୁ ମାନେ ଦେଖ, ତମକେ ମୁଇଁ 2000 ଟଙ୍କା ଦେଲି ବେଲେ କିନି 2000 ଟଙ୍କା ମୁଇଁ ତମେ ନାଇଁ ଦେଲେ ବି ମୁଇଁ ଚଲିଯିମି, ଆର୍ ତମେ ନାଇଁ ଦେଲେ ବି ମତେ ଫରକ୍ ନାଇଁ ପଡ଼େ। ତ ହେଇ ପ୍ରକାରର ଲୋକ୍ ମାନକେ ଦେସି। ଆରୁ ମୁଇଁ ସେ ଦେଲେ ଯିକରି ଚଲେ, ସେ ଦେଲେ ଯିକରି ମୋର୍ କାମ୍ ହେବା, ହେ ଆଶ୍ ରଖିକରି ମୁଇଁ କାହାକେ ବି ନାଇଁ ଦିଏଁ। ତ ମୋର୍ ଗୁଟେ ହେଟା ନିଜର୍ ଅସୁଲ୍ ଏ ବଲ ତ, କାରଣ ମୁଇଁ ଗଲା ବର୍ଷ ଯେନ୍ ପ୍ରୋବ୍ଲେମ୍ ଫେସ୍ କରିଥିଲି, ତ ସେତେବେଲକେ 2024 ମସିହାର କଥା କହୁଛେଁ, ମୁଇଁ ଯାହାକେ ଯାହାକେ ପଏସା ଦେଇଥିଲି, ମୁଇଁ ପୁରା କେତେ ମାନେ କାନ୍ଦି ବୁବି କରି ମାଗି ଦେଖିଲି କିନି ମୋର୍ ଦେଲା ପଏସା ମତେ ଫିରାବାକେ ନାଇଁ। ଆର୍ ଆଏଜ୍ ତକ୍ ବି ମତେ ନାଇଁ ଫିରାଲେ, ମାନେ 2024ରୁ 2026 ହେଇଗଲା, ଫିର୍ ବି କିନି ନାଇଁ ଦେଲେ। ତ ହେଥିର୍ ଲାଗି ମୁଇଁ ଭାବି ସାରଲି ଯେ ଯେନ୍ ଯେତେ ପ୍ରୋବ୍ଲେମ୍ରେ ବି ଥାଉ, ମୁଇଁ ଯାହାକେ ଯେତେ ଦେଇକରି ପାସରି ପାରମି, ହେତ୍କି ହେକା ପଏସା ଦେମି, ସେନୁ ଅଧିକା ମୁଇଁ କାହାକେ ନାଇଁ ଦିଆଁ ବୋଲିକରି, ଆର୍ ମୁଇଁ ନାଇଁ ବି ଦିଆଁ। ମତେ କେନ୍ ମାଙ୍ଗଲେ ବି ନାଇଁ ଦିଆଁ ବଲ ତ। ଯାହାକେ ମୁଇଁ ପାସରି ନାଇଁ ପାରୁଥିମି, କାଏଁ ଯେ ଦଉଥିମି ଆର୍ ଫିର୍ ମାଗୁଥିମି? ନିଜର୍ ପଏସା ନିଜେ ଗୁଲଗୁଲା ହେଇକରି ମୋର୍ 40-45 ହଜାର ଟଙ୍କା କିନି ମୋର୍ ହେନ୍ତା ବାହାରେ ପଡ଼ିଛେ ନାଇଁ ଦେବାର୍। ଫ୍ରେଣ୍ଡସ୍, ତ ଗୁଡ୍ ମର୍ଣ୍ଣିଂ। ସକାଲୁ ଫେର୍ ଥରେ ଗୁଡ୍ ମର୍ଣ୍ଣିଂ ତ ମୁଇଁ କହି ସାରିଛେଁ, ଭିଡ଼ିଓ ଷ୍ଟାର୍ଟ କରବାର୍ ବହୁତ ଟାଇମ୍ ହେଇଗଲା ନା, ବାହାରେ ରହି ରହି 10 ବାଜିଗଲା। ଏବେ ଯାଇକରି ମୁଇଁ ଭିଡ଼ିଓକେ କଣ୍ଟିନ୍ୟୁ କରୁଛେଁ। ମତେ କିନି ଜିତୁ MJ official comment କରିଥିଲେ ଯେ ତାଙ୍କର୍ ସାଙ୍ଗର ବର୍ଥଡେ ଅଛେ, ତାଙ୍କର୍ ନାଁ ହଉଛେ ଗୁପ୍ତେଶ୍ୱର ଆଉ ରିୟାନ। ତ ହ୍ୟାପି ବର୍ଥଡେ। ଦୁଇ ଜଣେ କି ଜଣେକର୍ ନାଁ ହେଇଛେ ତ ମୁଇଁ ନାଇଁ ଜାନେ। ହ୍ୟାପି ବର୍ଥଡେ, ଭଗବାନ ପାଖେ ପ୍ରାର୍ଥନା କରୁଛେଁ ସବୁବେଲେ ଖୁସ୍ ରହ, ଭଲସେ ରହ। ତ ଏବେର ଭିଡ଼ିଓ ମୁଇଁ ଷ୍ଟାର୍ଟ କରମି, ତାର ଆଗରୁ କିନି ଆପଣମାନଙ୍କୁ ବତେଇ ଦଉଛେଁ ଯେ କାଲି ସିରମେଟ୍ ଆସିଗଲା, ଆମର୍ ଘରର ଛଡ଼ ସିରମେଟ୍ ଆସିଯାଇଛେ। ଆରୁ ଇମାନଙ୍କର ବଜାର କେବେ ବନ୍ଦ ନାଇଁ ହୁଏ ସାୟଦ। ଯେନ୍ ଦିନ ମୁଇଁ ମରମି କିନି, ସେଦିନ ବି ଟିକେ ଦମ୍ ଧରିଥା, ମୁଇଁ ବଜାର ଯାଇକରି ଫିରସି ବୋଲିକରି କହିବେ। ତ କାମଟା ଷ୍ଟାର୍ଟ କରି ପକୋ ବୋଲିକରି କହି କହି ଅଥା ହେଇଗଲି ନା, ଲେକିନ୍ ଇମାନେ ଷ୍ଟାର୍ଟ କରବାର୍ ନାଁ ନାଇଁ ନେବାର୍। ତ ଆଏଜ୍ ଯିବାର୍ ଅଛେ ଆମର୍ ଗାଁ, ମାନେ ଆଏଜ୍ ତ ନାଇଁ ଯାଏ, ବାକି କାଲ୍କେ ଯାଇପାରେ, ମତେ ହେନ୍ତା ଲାଗୁଛେ। ଦେବ୍ ଯଦି ନାଇଁ ଦେବେ ବେଲେ ତ ଆଏଜ୍ ଯିମୁ, ଆର୍ ନାଇଁ ହେଲେ ଆମେ କାଲ୍କେ ଯିମୁ ସକାଲର୍ ବସ୍ରେ। ତ କାଏଁଥିର୍ ଲାଗି ଯିମୁ, ହେଟା ହେନକେ ଗଲେ କହେମି କାଏଁଥିର୍ ଲାଗି ଯିମୁ ଯେ। ଆର୍ ମୁଇଁ ବି ନାଇଁ ଜାନେ ଯେ, ମୁଇଁ ବି କନଫର୍ମ ନାଇଁ ଯେ ଯିମି ବୋଲିକରି। ତ କାଲିର୍ କିନି ଦେବ୍ କହୁଛନ୍ ଯେ କିନି ହେନ୍ତା ମାସ୍କେ ମାସ୍ 4 ଦିନେ, 8 ଦିନେ, 10 ଦିନେ ମା ଘରକେ ଲୋକ୍ ଯାଉଥିସି କେଁ? ତ ସେମାନକେ ଗୁଟେ କଥା କହେବାର୍ ଲାଗି ଚାହୁଁଛେଁ, ଯେନ୍ ମାନେ ମୁଇଁ ଦେବ୍ କେ ବି କାଲି ସୁନେଇ ଦେଇ ସାରିଛେଁ, ଯେନ୍ ମାନେ କହେସନ୍ ଯେ କିନି ମା ଘରକେ ଖାଲି ଲୁଚ୍ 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 ଯାଉଛେ ବୋଲିକରି, ଯଦି ସେ ଆଡ଼ର୍ ଲୋକ୍ ତମକୁ ଭଲ୍ ପାଉଛନ୍ କିନି, ତ ତମକେ ଯିବାକେ ବି ମନ୍ ଲାଗ୍ସି। ଆର୍ ସେ ବାଟର୍ ଲୋକ୍ ଯଦି ତମକେ ଭଲ୍ ପାଇବା ନାଇଁ ଦଉଛନ୍ କିନି, ତମକେ ସେନ ଯିବାକେ ବି ଭଲ୍ ନାଇଁ ଲାଗେ। ତ ଆପଣମାନେ ବୁଝିପାରୁଥିବେ ଇନୁ ଯେ ମତେ ଭଲ୍ ପାଇବା ମିଲସି କି ନାଇଁ ମିଲେ ଯେ ମୁଇଁ ଲୁଚ୍ ଲୁଚ୍ ଯାଉଥିସି। ତ ସେଟା ଗୁଟେ କଥା ଗଲା। ତ ମୁଇଁ ଦେବକେ କାଣା କହେନି ଜାନିଛ? ଯେନ୍ ମୁଇଁ ଆସ୍ଲା ପରେ 10 ବରସ୍, 11 ବରସ୍ ହେଲା ତମର୍ ଘରେ ଯେନ୍ ରହିଛେଁ, 12 ବରସ୍ ହେବା ଲାଗି ଯାଉଛେ, ଯେନ୍ ମୁଇଁ ତମର୍ ଘରେ ରହିଛେଁ, ତମ ଘରକେ ଲାଜ୍ ନାଇଁ ଲାଗୁଛେ ଯେ ମତେ ଗୁଟେ ଘର୍ ତି ରଖିଛ ଏବେ ଏତେ ଦିନ୍ ହେଲା ନା, ତ ମତେ ନେଇ ଛାଡ଼ି ନାଇଁ ଦେତ ଅଲଗା କେନ୍ ଘର୍ ତି? ତ ଦେବ୍ ତାକର୍ ବାପା ମା ଘରତି ଯାଏ ଯୁଗକେ ରହିପାରବେ, ଲେକିନ୍ ଆମେ ଆମର୍ ବାପା ମା ଘରକେ ଯାଇ ନାଇଁ ପାରୁଁ। ମୁଇଁ କିନି ସବୁଦିନକେ କହେସିଁ ଯେ ଗୁଟେ ସଜବତର୍ ହେବାର୍ ଗୁଟେ ବୟସ୍ ଥିସି, ହସ୍ବାର୍, ଖେଲବାର୍, କୁଦବାର୍ ଗୁଟେ ବୟସ୍ ଥିସି, ବାପା ମା ଘରକେ ଯିବାର୍ ବି ଗୁଟେ ବୟସ୍ ଥିସି। ଏଛନ୍ ଯେତେବେଲେ ଆମର୍ ଅଂଶିକା ଆୟୁର ବିହା ବରପନ୍ ସରିଯିବା, କାଣା ଆମେ ଯିମୁ କାଁ କହ? ଯେତେ ଦିନ୍ ତକ୍ ମଝିଆ ମା, ମଝିଆ ବାପା କି ଆମ ସାନ୍ଲି ମା ବଞ୍ଚିଛନ୍, ସେତେ ଦିନ୍ ତକ୍ ଯିମୁ। ମୋର୍ ନିଜର୍ ବାପା ନି ପଚରାବାର୍ ବୋଲି ସିନା, ଯଦି ମୋର୍ ଭାଇ ଭାଇବର ଦିନ୍ ଆସ୍ବା, ତ ମୋର୍ ଭାଇ ଭାଇବ ଘରକେ ଆମେ ଯାଏତି କି? ମୋର୍ ବାପା ମା ଥିବାର୍ ତକ୍ ତ ଯାଏତି। ତ କେବେ କିନି ମନା ନାଇଁ କରବାର୍ କଥା। ମତେ ଯାହା ଲାଗ୍ସି ଯେ ଯଦି କେନ୍ ଟୁକେଲ୍ଟା ତାର୍ ବୁଆ ମା ଘରକେ ଯାଉଛେ, ମନା ନାଇଁ କରବାର୍ କଥା। ଯାଉ ସେ ଯେତେ ଦିନ୍, 2-4 ଦିନ୍, ହେନ୍ତା ତ ହେନ ଯାଇକରି ନାଇଁ ରହବାର୍ ନା ସବୁଦିନ୍କେ। ପିଲାମନକେ କାଏଁ ଯେ ଏନ୍ତା ଲାଗ୍ସି ଯେ କିନି, ଇମନକେ ଆମେ ବିହା ହେଇଛୁଁ ତ ଘିନି ଆଇଛୁଁ ବାଗି ଲାଗ୍ସି। ମାନେ ତାକର୍ ଭଲ୍ ମନ୍ଦ ହର୍ ଏକ୍ ଚିଜ୍ ନାଇଁ କେଁ, ଆମର୍ ଉପରେ ହିଁ ଥୋପା ଯାଏସି। ତ ମତେ ବହୁତ୍ ରାଗ୍ ଲାଗଲା। ତାପରେ ଇମାନେ ନି ଦେବେ କି ନାଇଁ ନି ଦେବେ ଯେ କିଏ ଜାନି। ଯିବାର୍ କଥା ବୋ, କେବେ କେବେ ନାଇଁ ଯିବ କାଏଁ କହନୁ? ତ ଫାଇନାଲି ଯିମା, ଦେଖୁଁ ଫିର୍। ମତେ ବି ହେନ୍ତା ତ ମନ୍ ନାଇଁ ଚଲବାର୍, କାରଣ ଇମାନଙ୍କର ସାଙ୍ଗେ ଟିକେ ତୁ ତୁ ମେ ମେ ହେଇଗଲା ଆମର୍ ଗାଁ ଯିବାର୍ ଲାଗି ବୋଲି। ତୁ ତୁ ମେ ମେ ବୋଲେ ବହୁତ ଲମ୍ବା ଝଗଡ଼ା ତ ନାଇଁ ସେ, ବସ୍ ଖାଲି ହେତ୍କି କହିଲି ଯେ ତମେ ତମର୍ ବୁଆ ମା ଘରତି ଯେନ୍ ଜନମ୍ ଦିନୁ ଆଏଜ୍ ପତେ ରହୁଛ ଯେ ତମକେ କେନ୍ତା ନାଇଁ ଲାଗୁଛେ, ତମେ ବି ନାଇଁ ରହେତ। ଆର୍ ମୁଇଁ ବି ମୋର୍ ବୁଆ ମା ଘରକେ ନାଇଁ ଯାଇତି। ମୁଇଁ ଆଗ ନାଇଁ ଯାଉଥିଲି ଯେ ମୁଇଁ ଯାଉଥିଲି କେଁ କହ? ନାଇଁ ତ ଯାଉଥିଲି ନା। ତାକର୍ ମାମୁଁ ଘରକେ କେନ୍ତା ମତେ ନି କରି ଯାଉଥିଲେ? ଯଦି ମୁଇଁ ତାକର୍ ଲୋକ୍ ବାକ୍‌କେ ମୁଇଁ ନିଜର୍ ଲୋକ୍ ବାକ୍ ଭାବି ପାରୁଛେଁ, ତ ମୋର୍ ଘର୍ ଦୁଆର୍‌କେ ସେମାନେ କାଏଁ କାଜେ ମୋର୍ ଘର୍ ଦୁଆର୍ ନାଇଁ ଭାବି ପାରୁଛନ୍, ତାକର୍ ଘର୍ ଦୁଆର୍ ନାଇଁ ଭାବି ପାରୁଛନ୍? ତ ବସ୍ ଏନ୍ତା କଥା କଥାରେ ଟିକେ କହିଦେଇଛେଁ, ଯଦି ନି ଦେବେ ତ ନି ଦେବେ, ନାଇଁ ନି ଦେବେ ବେଲେ ଆମେ ଯମା। ହାତେ କାଣା ଅଛି, ଖାଲି ମୋର୍ ମିଟିଂ ଫିଟିଂ ନାଇଁ ହଉ, ସେ ସଂଘ ମିଟିଂ ହୋ, ଆର୍ କିଛି ମିଟିଂ ନାଇଁ। ମୁଇଁ କାଣା ଚାକିରି କରସି ବୋଲଛେଁ, ନାଇଁ କରେ। ତ ଚାଲ ଫିର୍ ଆଜିର କଥାବାର୍ତ୍ତା ଶେଷ କରୁଁ। ମୋର୍ ବି ମାନେ ଟେନସନ୍ ବହୁତ ଖରାପ ହେଇଯାଏସି, ମୁଡ୍ ବହୁତ ଖରାପ ହେଇଯାଏସି, ଟେନସନ୍ ହେଇଯାଏସି ବେଲକେ। ତ ରନ୍ଧା ବଢ଼ା କର୍ମା। ଆମର୍ ତ ଏଟା ହିଁ ଜୀବନ ଏ ଯେ ଆମକେ ଘିନି ଆଇଛନ୍, ଆମର୍ ବୁଆ ମା ଆମକେ ଫ୍ଲିପକାର୍ଟ, ମିଶୋରୁ ଡାଉନଲୋଡ୍ କରିଛନ୍, ଆର୍ ଆମେ ଜୀବନ ଭର୍ ଖାଲି ଏମାନକେ ରାନ୍ଧି ବାଟି କରିଦଉଥିମୁ, ତାକର୍ ସେବା କରୁଥିମୁ, ତାକର୍ ବୁଆ ମାର୍ ସେବା କରୁଥିମୁ, ତାକର୍ ଲୋକ୍ ବାକର ସେବା କରୁଥିମୁ, ତାକର୍ ଘର୍ ଦୁଆର ସକଲୁଥିମୁ, ତାକର୍ ପିଲା ଛୁଆର ସକଲୁଥିମୁ। ମାନେ ବସ୍ ତାକର୍ ଲାଗି ହିଁ ସାୟଦ୍ ଆମର୍ ବୁଆ ମା ପାଇଦିଛନ୍, ଆର୍ ଆମର୍ ବୁଆ ମା ବିହା ବରପନ୍ କରି କରି ଇମାନକର୍ ଲାଗି କିନି ବିକିଛନ୍ ଆମକେ। କାରଣ ମୋର୍ ବୁଆ ମାର୍, ଆମର୍ ବୁଆ ମାର୍, ମୋର୍ ତ ଛାଡ଼, ବାକି ସବୁ ଟୁକିଲର୍ କହୁଛେଁ, ବୁଆ ମାର୍ ମାନକର୍ କିନି ପଇସା ପତର୍ କିଛି ନାଇଁ ସରିଥାଏ। ସେମାନେ ବିହା ବରପନ୍ କଲା ବେଲକେ ବି କିଛି ଜିନିଷଟା ବି ପଇସା ପତର୍ ସାରି କରି ନାଇଁ ଦେଇଥନ୍, ଦାନ୍ କଲା ବାଗି ଦେସନ୍। ଆର୍ ସେ ଟୁକିଲକେ ଯାଇକରି ପିଲାମାନେ ବିହା ହେଇକରି ଯେନ୍ ଆନସନ୍, ହେଟା ପଇସା ଦେଇକରି ଗନି କରି ଘିନି ଆନିଥିସନ୍, ତାକର୍ ସବୁ ଜରୁରତ୍‌କେ ପୁରା କରବାର୍ ଲାଗି। ହେଥିର୍ ଲାଗି ବୁଆ ମା ଘରକେ ଗଲା ବେଲକେ କିନି ମନା କରୁଥିସନ୍। ଆରୁ ମୋର୍ କବାର୍ କେନ୍ କରବା, ତାକର୍ ମା ବୁଆ ତ ଆମର୍ ଲାଗି ପେଇଦିଥିସନ୍, ଆମେ ସେମାନଙ୍କର୍ ଡାଇପର୍ ଚେଞ୍ଜ କରମୁ, ଆମେ ସେମାନକେ ଖୁଆମୁ, ପିନ୍ଧାମୁ, ଗୁଧାମୁ, ହେଥିର୍ ଲାଗି ଆମର୍ ଲାଗି ପେଇଦିଥିସନ୍। ସାୟଦ୍ ଆମର୍ ବୁଆ ମା ତ ଆମକେ ପୁରା ମାନେ ଲୁହା ବାଗି ହାତୋଡ଼ା ମାରି ମାରି କରି ଆମକେ ସଜେଇଥିବେ ଯେ ଘରକେ ଗଲେ ତୋର୍ ଶାଶ୍ ଘରେ ତୋର୍ ଶଶୁର୍, ତୋର୍ ଶାଶ୍, ତୋର୍ ଘଇତାକେ ଏନ୍ତା ସକଲିବୁ ବୋଲିକରି। ଆମେ ବି ମଣିଷ୍, ଆମର୍ ଭିତରେ ବି ମନ୍ ଅଛେ, ଆର୍ ଆମକେ ବି ଫିଲ୍ ହେସି ଯେ ଆମେ ବି 2-4 ଦିନ୍ ଲାଗି ବାହାରକେ ବୁଲି ଯାଏତୁଁ, ଆମର୍ ବି କେନ୍ ନଖରା ଉଠାତା, ଆମେ ବି ଆମର୍ ବୁଆ ମା ଘରକେ ଯାଏତୁଁ, 2 ଦିନ୍ ରିଲାକ୍ସ କରତୁଁ। ହେତ୍କି ବରଷ୍ ନାଇଁ ଥାଇ ଯେ ମୁଇଁ ଯାଉଥିଲି କ୍ୟା କହ? ଏବେ ଯେତେବେଲେ ଯାଉଛେଁ, ଇମନକେ 2-4 ଦିନ୍ ଘାଏ ଯିମି ବେଲେ ଇମନକେ ଘାଏ ଘାଏ ଖଟକିସି ଯେ ମୋର୍ କପଡ଼ା ତ କେନ୍ ସଫା କରିଦେବା, ମୋର୍ ତେ ରାନ୍ଧି କରି କେନ୍ ଦେବା, ମୁଇଁ ବଜାରରୁ ଆସିଲେ କେନ୍ ଖୁଆବା। ଆର୍ ସବୁଦିନ୍‌କେ ଲୋକ୍ କରୁଛି, ଲେକିନ୍ କେବେ କେବେ ବ୍ରେକ୍ ବି ଦରକାର୍ ଥିସି। ପିଲାମାନେ ରିଲାକ୍ସ ହେବାର୍ ଲାଗି ତାସ୍ ଖେଲି ଯାଉଛନ୍, ସାଙ୍ଗମାନଙ୍କର ସାଙ୍ଗେ ବୁଲି ଯାଉଛନ୍, ମଦ ପିଇ ଯାଉଛନ୍, ବିୟର୍ ପିଇ ଯାଉଛନ୍, ଇଆଡ଼େ ସିଆଡ଼େ ଗାଡ଼ି ଧରି କରି କେନ୍ଦ୍ରୁଛନ୍। ଲେକିନ୍ ଆମର୍ ଜୀବନକେ ପଚାର ଯେ ଆମେ ଯେନ୍ ଘରେ ନା ସବୁବେଲକେ ଯେନ୍ ରହୁଛୁଁ, ତ ଆମର୍ ମୁଡ୍ ଭିତରେ କାଣା କିରା ଚାବୁଥିବା ଆର୍ ଆମକେ କେନ୍ତା ଲାଗୁଥିବା? ଯଦି ଆମେ କାହିଁ ବୁଲି ଯିମା ବେଲେ ଆସିକି ରାନ୍ଧବ, ନା ରାନ୍ଧି କରି ଯିବ। କାହିଁରୁ ଯଦି ଆସ୍ବ ବେଲେ ଆମକେ ବସିକରି ଖାଇବାର୍ ଲାଗି ନାଇଁ ମିଲେ। ଆମେ ରାନ୍ଧଲେ ଯାଇକରି, ରନ୍ଧା ଘରକେ ସକଲିଲେ ଯାଇକରି ଆମକେ ଫିର୍ ଖାଇବାର୍ ଲାଗି ମୁଠେ ମିଲୁଛେ। ତ ସବକର୍ ଗୁଟେ ଜୀବନ ଅଛେ, ଆମେ ବି ବୁଆ ମା ଘର୍ ଯାଇକରି 2 ଦିନ୍ ରିଲାକ୍ସ ନାଇଁ ହେମୁ? ଇମାନଙ୍କର ସବୁ ରାଗ୍ କିନି ସାୟଦ୍ ସବୁ ପିଲା ଜାତି ଟିକେ ଭାରି ପଡ଼ିଗଲା, ତ ବେଶୀ କିଛି ଗୁଏଲ୍ ନାଇଁ ଦେବ ନା। ମୁଇଁ ଯାଉଛେଁ, ଖାଲି ଇମାନକେ ଗୁଏଲ୍ ଦେବାର୍ ଲାଗି ଶୁନୁଥିନି। କଥା କଥାରେ ଖୁବ୍ ଟେ ମନର୍ ଭଡ଼ାସ୍ ବାହାର୍ କରିଛେ ବାଗିର୍ ଲାଗ୍ସି ଘାଏ ଘାଏ। ତ ଇନ କିନି ମୁଇଁ ଦାଏଲ୍ ଆର୍ ଚଉଲ୍ ଟିକେ ବାହାର୍ କରି ପକେଇଥିଲି। ଦାଏଲ୍ ଚଉଲ୍ ପହେଲା ଧୁଇ କରି ବସେଇଦେମି। ଆରୁ ଇନ ଚଖୁକେ ବାନ୍ଧବା ଜରୁରୀ ଥିସି, ନାଇଁ ହେଲେ ଆମର୍ ଘରର୍ ମଣିଷ୍ ହଜୁ ତ ନାଇଁ ହଜୁ, ଚଖୁଟା ଆମର୍ ହଜି ଯାଏସି, ହେଥିର୍ ଲାଗି। ଆଉ ହେଟା ମୋର୍ ଫେଭରେଟ୍ ବାଲା ଚଖୁ ଭିତରେ ଆଏସି, କେନ୍ତା ହେଲେ ହେତି ଜାଣା ଗୁଟେ କାଟ୍ବ, ପୁରା ସ୍ମୁଥଲି ଚିକ୍ କରି କାଟି ନେବା। କାଁ ଟଟି କାଟ୍ବ ବେଲେ ବି କାଟି ନାଇଁ ଯିବା, ତ ହେଥିର୍ ଲାଗି ତ ମତେ ଭଲ୍ ଲାଗ୍ସି। ତାପରେ କିନି ଇଟା ଧୁଇ କରି ଆନିଥିନି, ତ ଧୁଇ ସାରିଲା ପରେ କିନି ଇଟା ମୁଇଁ ନୁନ୍ ବି ସରି ଯାଇଥିଲା ନା, ମାନେ 4-5 ଦିନ୍ ହେଲାନି ମନକେ କହୁଛେଁ ନୁନ୍ ଟିକେ ଆନିଦେବ ବୋଲିକରି, ଆନିଦେବାର୍ ନାଁ ନାଇଁ ନେବାର୍। ତାର୍ପରେ କିନି ମୁଇଁ ଇଆଡ଼କେ ମୋର୍ ଯେନ୍ ଜବଡ଼ା କେଚରା ମାନେ ପଡ଼ିଥିଲା, ଏମାନେ ବଜାର୍ ବି ଭଲ୍ କରି ନାଇଁ ଯିବାର୍ ନା, କାରଣ ଆଏଜ୍ କିନି ବଜାର୍ ଯାଇଛନ୍, ଫେର୍ ବି କିଛି ସାମାନ୍ ନି କରି ନାଇଁ ଯେ, ଘରେ ଯେତେ ସାମାନ୍ ଥିଲା କିନି ହେଟା ବି ନାଇଁ ନେବାର୍। ତ ମୁଇଁ ଭାବଲି ଚାଲ ଇଟା ମାନକେ ସାଇଡ୍ କରିଦେସି, ଆର୍ ଇଛନ୍ କରମି, ଆର୍ ଛନ୍କେ କରମି ବୋଲି ତ କେତେବେଲେ ସାଇଡ୍ କରି ନାଇଁ ପାରୁଛେଁ, ସକଲା ବଟଲା କରି ସାଇଡ୍ ଦେଇଥିସି। ଆର୍ ହିଆଡ଼େ ଯେନ୍ ନିକେ ଟିକେ ବାଇ କନ୍ଦା ପଡ଼ିଛେ, ଲେକିନ୍ ସେ କନ୍ଦା ଆମେ ଖାଏବାର୍ ନାଇଁ କି ଫିକବାର୍ ନାଇଁ, କିଛି ନାଇଁ, ହେନ୍ତା ଗଦା ହେଇଛେ, ଗଦା ହେଇଛେ। ଗୁଟେ ଜିନିଷ୍ ଘରେ ଥିଲେ କିନି ଖାଏବାକେ ଇଚ୍ଛା ନାଇଁ ଲାଗେ, ଯେନ୍ ଜିନିଷଟା ନାଇଁ ଥିବା ନିକେ ସେ ଜିନିଷଟା ଆମକେ ଖାଏବାର୍ ଲାଗି ବି ଇଚ୍ଛା ଲାଗ୍ସି। ତ ବସ୍ ସେଟା ଥିଲା କଥା। କେଚରା ଜବଡ଼ା ଇନ ସକଲା ବଟଲା କରିଦେନି, ଦେଖ କେତେଟେ ବାହାରିଲା, ସବୁକେ ଜରିରେ ଭରିଦେମି। ଆର୍ ଆମର୍ ଘର୍ ପାଖେ ଆଖେ ଯଦି ଫିକବ ବେଲେ କିନି ଫେର୍ ଗୁଏଲ୍ ଝଗଡ଼ ଲାଗୁଛୁଁ ବୁଆ, ଆର୍ ଇ କେଚରା ଟିକେ ଲାଗି। ତ ହେଥିର୍ ଲାଗି ମୁଇଁ କିନି ବସ୍ତାରେ ଭରି ଦେସି, ନାହେଲେ ଜରିରେ ଭରି ଦେସି, ଆର୍ ହେ ରୋଡ୍ ବାଟେ ନେଇକରି ଫିକ୍ସି, ନାହେଲେ କିନି ସିଧା ଜୋର୍ ବାଟେ, ନୁଏଦ୍ ବାଟେ ନେଇକରି ଫିକ୍ସି। ତ ହେଥିର୍ ଲାଗି କିନି ପାଖେ ଆଖେ ଆର୍ ମୁଇଁ କେଚରା ଜବଡ଼ା ଜରି, ପେପର୍ ଇ ସବୁ ଜିନିଷ୍ ତ ବିଲକୁଲ୍ ବି ନାଇଁ ଫିକବାର୍। ଶାଗ୍ ତୁନ୍ ହେଲେ ବି ଚଲିଯିବା, କେନ୍ଥିର୍ ଲାଗି ଶାଗ୍ ତୁନ୍ ଆଏଜ୍ ନାଇଁ ହେଲେ ଆର୍ ଛନ୍କେ କୁହିଯିବା, ହେଥିର୍ ଲାଗି। ତ ବସ୍ ସେଟା ଥିଲା କଥା। ଆପଣମାନେ ମୋର୍ ଭିଡ଼ିଓ ଦେଖସନ୍, ଯଦି ଭଲ୍ ଲାଗ୍ସି ଆପଣମାନେ କମେଣ୍ଟ କରବେ, ଆରୁ ନିଜ ନିଜର୍ ନାଁ ବି ମୋର୍ ଭିଡ଼ିଓରେ ଯଦି ଶୁନବାର୍ ଲାଗି ଚାହେଁବେ ବେଲେ କମେଣ୍ଟ କରବେ। ଆର୍ ସବକେ ମୁଇଁ ଭଏସ୍ ମେସେଜରେ ରିପ୍ଲାଏ କରମି। ଆପଣମାନେ ଦେଖସନ୍ କି ନାଇଁ ଦେଖନ୍, ଯେତେବେଲେ ମୁଇଁ ଭଏସ୍ ମେସେଜରେ ରିପ୍ଲାଏ କରସି, ସେତେବେଲେ ଦେଖସନ୍ କି ନାଇଁ ଦେଖନ୍ ଯେ ମତେ ହେଟା ବି ଘାଏ କମେଣ୍ଟ କରବେ, କାରଣ ମୁଇଁ ଜାନି ନାଇଁ ପାରବା ଯେ ଆପଣମାନଙ୍କର ନିକେ ସେ ଭଏସ୍ ମେସେଜଟା ପହୁଞ୍ଚୁଛେ କି ନାଇଁ ପହୁଞ୍ଚୁଛେ ବୋଲିକରି ମୁଇଁ ଜାନି ନାଇଁ ପାରୁଛେ। ହେଥିର୍ ଲାଗି ମୁଇଁ ପଚରଉଛେଁ ବୋଲେ ତ ଯେ ମତେ ଆସିକରି ନ କହେବେ ମତେ, ହେଲା। ତ ଇନ କେଚରା ରାବବାଟା ଗୁଟେ ବି ଏନ୍ତା ଟାସ୍କ ଥିସି ନା, ଯେ ତମେ ଯେତେ ଦୂର୍ ପତେ ନଉଥିବ, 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 ବାହାରେ ତେଲି ଯାଉଥିବ, ବାହାରେ ତେଲି ଯାଉଥିବ, ଲାଷ୍ଟକେ କିନି ଆମେ ଅଥା ହେଇକରି ଫେର୍ ସେଟାକେ ସୁଆଟି ଏକା ଦେସୁଁ। ଆପଣମାନଙ୍କର ସାଙ୍ଗେ ବି ଏନ୍ତା ହେସି କାଏଁ ଯେ ବତାବେ। ତାପରେ ଇନ ମୁଇଁ ଭାତ୍ ଗାଲି ପକାଲି, ଭାତ୍ ଗାଲି ଦେଇଥିଲି ନା, ଦାଏଲ୍ ମୋର୍ ହେଇଯାଇଥିଲା ନା, ତ ମିର୍ଚା ଆରୁ ଧନିଆ ପତର୍ ପକେଇ ଦେସି। କେନ୍ଥିର୍ ଲାଗି ମୁଇଁ ପରଝିଲା ଦାଏଲ୍ ନାଇଁ ଖାଏଁ, ଆର୍ ମତେ କିନି ଭଲ୍ ନାଇଁ ଲାଗେ, କେନ୍ଥିର୍ ଲାଗି ଯେ ମତେ ବାତି ବାତି ଟାଇପ୍ର ଲାଗ୍ସି। ପହେଲା ପହେଲା ତ ଦାଏଲ୍ କାଣା ହେଇଯାଇଥିବା କେରେ ବୋଲିଥିନି, ତାପରେ ଫେର୍ ଭାବଲି ହେନ୍ତା ଯଦି ହେଇଥିତା ବେଲେ ସବୁଦିନ୍କେ ମତେ କାଏଁ ଯେ ହେନ୍ତା ଲାଗୁଛେ ବୋଲିକରି କିନି। ତାପରେ କିନି ଅଣ୍ଡା ଟିକେ ସିଝାନି, ଲାଷ୍ଟ ଅଣ୍ଡା ଯେତେବେଲେ ମୁଇଁ ସିଝାଲି କିନି, ହେତେବେଲକେ ଆମର୍ ଗ୍ୟାସଟା ଆଏଜ୍ ଗଲା ସରି। ଯେତେ ଜଲ୍ଦି ଜଲ୍ଦି ତମେ କାମ୍ କରମି ବଲବ କିନି, ହେତେ ଜଲ୍ଦି ଜଲ୍ଦି ତମର୍ କାମ୍ ଗଡ଼ବଡ଼ ବି ହେସି। ତ କେତେ ବଡ଼ ଗୁଲାପ ଫୁଲ୍ଟେ ଫୁଟିଥିଲା, ତ ମୁଇଁ କିନି ତୁଲି ଆନ୍ନି, ମୋର୍ ବାଲ୍ରେ ଲଗାନି। ମତେ କିନି ଫୁଲ୍ ମାନେ ବହୁତ ସଖ୍ ବଲ, ତ କେତେ ଖୁସ୍ ହେଇଯାଉଛେଁ। ଦେଖ, ଯେନ୍ତା କି ମୋର୍ ବୟଫ୍ରେଣ୍ଡ ଗୁଟେ ମତେ ଗିଫ୍ଟ କରିଥିବା, ଯେନ୍ତା କି ଫୁଲ୍ ଗୁଟେ ଧର ମୋର୍ ସୁନ୍ଦରୀ ବାଲେ ଲଗାବ, ସୁନ୍ଦରୀ ସୁନ୍ଦରୀ ଦିଶବ ବୋଲିକରି। ମୁଇଁ ନିଜକେ ନିଜ୍ ବି ଖୁସ୍ କରି ପକଉଥିସି, କାଏଁଥିର୍ ଲାଗି ଆମକେ ଖୁସ୍ କରବାର୍ ଲୋକ୍ ତ କେନ୍ ହେ ନାଇଁ ନା, ଛୁଆ ପିଲା ଦୁଇଟା ହେଇକରି ବିହା ବରପନ୍ ହେଇ ସାରିଛ ବେଲେ ତମକେ କେନ୍ ପଚାରେ ବି ନାଇଁ, ହେଥିର୍ ଲାଗି ନିଜର୍ ଖିଆଲ୍ ନିଜେ ରଖବ, ନିଜକେ ନିଜ୍ ନିଜେ ପ୍ୟାର୍ କରବ। ଆର୍ କାହାର ଅଧୀନରେ ନାଇଁ ରହବ। କେନ୍ ତମକେ ଖୁସ୍ କରବା, ସେଥି ଠିକା କେନ୍ ନାଇଁ ନେବାର୍। ତମେ ନିଜକେ ନିଜ୍ କେତେ ଖୁସ୍ ରଖି ପାରଛ, ହେଥି ଠିକା ନିଜେ ହିଁ ନେଇଛ। ତ ନିଜକେ ନିଜେ କାଏଁ ଯେ ଖୁସ୍ ନାଇଁ ରଖବାର୍? ଲୋକ୍ ତମକେ ଖୁସ୍ କରବା, ହ୍ୟାପିନେସ୍ ଦେବା, ତମକେ ଚାନ୍ଦ ତାରା ତୁଲି ଆନିଦେବା, ଇ ସପନଟା କାଏଁ ଯେ ଦେଖବ ନି କେଁ? ତ ଇନ ଚଟନି ଟିକେ ବାଟ୍ମି ଆରୁ ଅଣ୍ଡା ଟିକେ ସିଝେଇଛେଁ। ଚିକେନ୍ ଅଛେ ରାତି ରାନ୍ଧଲାଟା। ଆମେ ଏବେ ଡେଲି ଡେଲି ରାନ୍ଧଲେ ବି କିନି ମୁଇଁ ଭିଡ଼ିଓରେ ନାଇଁ ସେୟାର କରବାର୍ କି ଭିଡ଼ିଓ ନାଇଁ ବି ବନାବାର୍। ମୁଇଁ ବହୁତ କମ୍ ହିଁ ଭିଡ଼ିଓ ବନଉଛେଁ। ଆପଣମାନେ ଦେଖୁଥିବେ, ଦିନରେ, 2 ଦିନରେ, 3 ଦିନରେ ଗୁଟେ ହିଁ ଭିଡ଼ିଓ ମୋର୍ ପୋଷ୍ଟ ହଉଛେ। ସେଥିର୍ ବି ବହୁତ୍ କାରଣ ଅଛେ, ତ ମତେ ଭଲ୍ ନାଇଁ ଲାଗବାର୍ ତ କହେବାର୍ ଲାଗି। ତ ଯଦି ମୁଇଁ କହେମି ବେଲେ କଥା ନାଇଁ ବନି ଯିବା କିନି, ହେଥିର୍ ଲାଗି। ତ ଚିକେନ୍ ରାନ୍ଧଲାଟା ଅଛେ, ମତେ ଖାଇବାକେ ବିଲକୁଲ୍ ଭଲ୍ ନାଇଁ ଲାଗଲା। କାଲି ରାତି ବି ମୁଇଁ ନାଇଁ ଖାଇଲି, ମତେ ଭଲ୍ ନାଇଁ ଲାଗଲା। ତ ଇଛନ୍ ବି ମତେ ଖାଇବାର୍ ଲାଗି ଭଲ୍ ନାଇଁ ଲାଗବାର୍, ହେଥିର୍ ଲାଗି ଅଣ୍ଡା ଟିକେ ସିଝଉଛେଁ। ଏକ୍ଚୁଆଲି କିନି ଇ ଯେନ୍ ନାଇଁ କେଁ ଚିକେନ୍, ଯେନ୍ ନାଇଁ କେଁ ବଏଲର୍ କୁକୁଡ଼ା ଡେଲି ଡେଲି ଖାଇଲେ କିନି ଗେଣୁଆ ହଉଛେ, ଜାନିଛ କିନି, ଲେକିନ୍ ମନେ ମାନବାର୍ ନାଇଁ। ହେଥିର୍ ଲାଗି ସାୟଦ୍ ଆମର୍ ଆୟୁ, ଅଂଶିକା ଆରୁ ଦେବ୍ କିନି ସଭେ ଶୁଖି ଶୁଖି ଯାଉଛନ୍, ମତେ ହେନ୍ତା ଲାଗ୍ସି। ନାହେଲେ ଛୋଟ୍ ବେଲେ କେତେ ମୁଟା ମୁଟା ଥିଲେ। ତାପରେ କିନି ଇଟା ଅଣ୍ଡା ତାର୍ ସଙ୍ଗେ ଚଟନି ସବୁ ଖାଇମି ବୋଲି ଭାବୁଛନ୍ ହେନ୍ତା ନି ସେ। ତାପରେ କିନି ଇଟା ହେଇଯାଇଥିଲା ନା, 4 ବଜିଆ ଟାଇମ୍, ଆରୁ ଏନ କିନି ଆମେ ଫଟୋ ସୁଟ୍ କରବାର୍ ଥିଲା। ଆଏଜ୍ କିନି ଆମର୍ ନନୀ ଘର୍ ବାବୁକେ 1 ମନ୍ଥ କମ୍ପ୍ଲିଟ୍ ହେଲା। ତ ଘରେ କର୍ମା ବୋଲିଥିନୁ, ତାପରେ ଫିର୍ ଭାବନୁ ଯେ ନାଇଁ, ବାହାରେ କରି ପକାମା ବୋଲିକରି। ତ ଇଟା କିନି ପହେଲା ତ ତାଜ୍ ବନେଇଥିଲି, ତାପରେ କିନି ମତେ ଭଲ୍ ନାଇଁ ଲାଗଲା, ତ ସେଟାକେ ଷ୍ଟାର୍ ବନେଇଦେନି, ଦାଏଲ୍ ପାତଲ୍ ଘଟା ସେଥି ନାଇଁ ହିଁ ବନେଇ ଦେଇଛୁଁ। ତ ତାର୍ ବି ଫଟୋ ସୁଟ୍ କରିଦେଇଥିନୁ। ବିଚରା କେତେ ଖୁସ୍ ପୁରା, ନାଇଁ କହନା। ମାନେ ସେତେବେଲେ ତୁମ୍ ପରିଛେ, ଜାନିଛ କିନି, ଫଟୋ ସୁଟ୍ ଯେନ୍ତା ସରଲା ସେନ୍ତା ଗଗାବାର୍ ଯେନ୍ ଷ୍ଟାର୍ଟ କରିଛେ ଯେ ନାଇଁ କହନା ରେ ବୁଆ। ଆରୁ ତ ବସ୍ ଏତ୍କି ହିଁ ଭିଡ଼ିଓ ଥିଲା। ଆରୁ ଆଜିର ଆର୍ କିଛି ବି ଭିଡ଼ିଓ ସେୟାର ନାଇଁ କରିଥିଲି। ଯଦି ଆପଣମାନଙ୍କୁ ଭିଡ଼ିଓଟା ଭଲ୍ ଲାଗିଥିବା ତ ଲାଇକ୍, କମେଣ୍ଟ ସାଙ୍ଗେ ସେୟାର କରବେ। ସେୟାର ନାଇଁ କରବେ ନା, ସେୟାର କରି କରି ହେନ୍ତା ହେଲେ କେନ୍ ଦେଖୁଛେ? ଆଜକାଲ୍ ୟୁଟ୍ୟୁବରେ ଲୋକ୍ ନାଇଁ ଦେଖବାର୍ ନା, ବସ୍ ଖାଲି ଦେଖସନ୍ ବେଲେ ଫେସବୁକ୍ରେ ଦେଖସନ୍। ତ ବସ୍ ସେଟା ଥିଲା କଥା, ଆଜିର ଭିଡ଼ିଓ ବସ୍ ଇଟା ହିଁ। ତ ଲାଷ୍ଟ ଭିଡିଓଟା ଦେବ୍ ଖେଲଉଥିଲେ ହେଟାକେ, ତ ହେଥିର୍ ଲାଗି ଟିକେ କରି ପକେଇଥିଲି, ବାକି ଭଏସ୍ ଓଭର୍ ନାଇଁ ଦେଲି ନା ବୋଇଲେ କାଟିଦେନି। ଆରୁ ଭିଡିଓରେ ତୁମେ ସବୁଦିନ କିନି ଫାଷ୍ଟ ନାଁ ନେଇଯାଏସି, ଆଜ୍ କିନି ଟିକେ ଲାଷ୍ଟରେ ନେଇଯାଉଛେଁ। ଆର୍ ମତେ କିନି ଦୁଇ ଜଣ କମେଣ୍ଟ କରିଥିଲେ, ଜଣଙ୍କର ନାଁ ହଉଛେ ମହେଶ୍ୱରୀ ବିଶ୍ୱକର୍ମା, ଆଉ ଜଣେ ଶେଷଦେବ ପ୍ରଧାନ। ତ thank you so much, ମୋର୍ ଭିଡିଓ ଦେଖସନ୍ ଆଉ ଏନ୍ତେ ପ୍ୟାରା ପ୍ୟାରା କମେଣ୍ଟ କରସନ୍, ସେଥିର୍ ଲାଗି। ତ ବାଏ, ଫେର୍ ଆଜି ଭିଡିଓଟା ଇନ ଶେଷ କରୁଛେଁ।